ହ୍ୟାଲୋ, ହାଏ, ସମସ୍ତଙ୍କୁ ଜୁହାର। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ତ ସାଙ୍ଗମାନେ, ଆଜିର ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ବନବା। କାଏଁଥିର୍ ଲାଗି ବଏଲେ, ଆମେ ଯେନ୍ ଶୀତ୍ ମାସେ ମୂଲା, ଜାନିଛ ତ ମୂଲା କେତେ ରେଟ୍ ହେସି, 60-70 ଟଙ୍କା ବି କେଜି ହେଇଯାଏସି। ତ ସେ ସିଜନରେ ଆମେ ମୂଲା ଚାଷ୍ କରିଛୁଁ, ଆଉ ମୂଲା ଦୁଇ ଦୁଇ ପତର୍ ବାହାରି ସାରଲାନ। ଆଉ ବାହାରି ସାରଲା ଉତାରେ ଆମେ ୱାନ୍ ଟାଇମ୍ ପାନ୍ ଦେଇଥିନୁ, ତାର୍ ମଝିରେ ଟିକେ ଆମେ ସାର୍ ଟିକେ ଦେଇଛୁଁ, ଜଲ୍ଦି ବାହାରବା ବୋଲିକିରି ସାର୍ ଟିକେ ଦେଇଛୁଁ। ତାପରେ ବାପାକେ ଦେଖିପାରୁଥିବେ, ମୋର୍ ବାପାକେ, ସେମାନେ ପାନ୍ ବଲଉଛନ୍। ଆଉ ମୂଲା ଚାଷ୍ରେ କେନ୍ ହିସାବେ ପାନ୍ ବଲା ଯାଏସି, କେନ୍ ହିସାବେ ତାହାକେ ଯତ୍ନା ଯାଏସି, ଯେନ୍ମାନେ ମୂଲା ଚାଷ୍ କରୁଥିବେ ସେମାନେ ନିହାତି ଭାବେ ଜାନିଥିବେ। ଆର୍ ଆପଣମାନେ ବି ଯଦି ଭିଡ଼ିଓ ମୋର୍ ଦେଖୁଛନ୍ ବଏଲେ, ଆପଣମାନଙ୍କୁ ଯଦି ଭିଡ଼ିଓ ମୋର୍ ଭଲ୍ ଲାଗ୍ବା ବଏଲେ ନିହାତି ଭାବେ ଲାଇକ୍ ଗୁଟେ, ସେୟାର ଗୁଟେ ଆର୍ କମେଣ୍ଟଟେ ଆଉ ଜମାରୁ ବିଲକୁଲ ନାଇଁ ଭୁଲବେ। କାଏଁଥିର୍ ଲାଗି ମାନେ ଆପଣମାନେ ଯଦି ଏଇ ଭିଡ଼ିଓ ଦେଖିକିରି ଇଣ୍ଟରେଷ୍ଟିଂ ହେବେ, ତାହେଲେ ଆହୁରି ମତେ ଇଚ୍ଛା ଲାଗ୍ବା ଯେ ଭଲ୍ ଭଲ୍ ଭିଡ଼ିଓ ବନେଇକିରି ଆପଣମାନଙ୍କୁ ଦେଖାବାର୍ ଲାଗି। ତ ନିହାତି ଭାବେ ଆପଣମାନେ ମୋର୍ ଭିଡ଼ିଓକେ ଦେଖୁଛନ୍ ବଏଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି ଭାବେ କରିଦେବେ, ଏତ୍କି ମୋର୍ ଆଶା ଏବଂ ବିଶ୍ୱାସ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ ଆମେ ଦେଖିପାରୁଛୁଁ ଯେ କେନ୍ ହିସାବେ ପାନ୍ ବଲା ଯାଉଛି, କେନ୍ତା କରି ପାନ୍ ବଲା ଯାଏସି, ପାହିକେ ପାହି, ପଟିକେ ପଟି ଦିଆଯାଏସି, ଗାର୍କେ ଗାର୍, ମାନେ ନାଲିରେ ନାଲି ଧରା ଯାଇଥିବା, ଯେନ୍ ଗାର୍କେ ଗାର୍ ଯେନ୍ ଦିଆଯାଇଥିବା, ସେ ଭିତରେ କେନ୍ତା ପାନ୍ ଦିଆଯାଉଥିବା ଆପଣମାନେ ନିହାତି ଭାବେ ଦେଖିପାରୁଥିବେ। ତ ସାଙ୍ଗମାନେ, ଏନ୍ତା ଏକା ଚାଷ୍ କରାଯାଏସି। ଆଉ ବର୍ତ୍ତମାନ ଏବେ ଥଣ୍ଡାର ମୌସମ ଆଏ, ଆର୍ ଏବେ ମୂଲାର ଟିକେ ଭ୍ୟାଲୁ ଅଛେ। ଆଗାମୀ ଟାଇମ୍ରେ ତ ନାଇଁ ବି ରହେ, କାଏଁଥିର୍ ଲାଗି ଟାଇମ୍ ପଡ଼ଲେ କେଜି 5 ଟଙ୍କା, 10 ଟଙ୍କା ବି ହେଇଯାଏସି। ଆଉ ଆମେ ଗଲା ଥର ଆମେ କରିଥିନୁ ଯେ ବହୁତ ଲସ୍ରେ ବି ପଡ଼ିଥିନୁ। ସେଥିର୍ଲାଗି ଇଥର ଆଗରୁ ଟିକେ ଜଲ୍ଦି ଆମେ ମୂଲା ବହରାବାର୍ ଲାଗି ଆମର୍ ପ୍ରୟାସ ଜାରି ରହିଛେ। ଆଉ ଯଦି ଆପଣମାନେ ଆମର୍ ଭିଡ଼ିଓ ଦେଖୁଛନ୍ ବଏଲେ ନିହାତି ଭାବେ କମେଣ୍ଟ ଜଣେଇକରି କହେବେ ଯେ ତମେ କେନ୍ ଜାଗାରୁ ଦେଖୁଛ ଆଉ ମୋର୍ ଭିଡ଼ିଓ କେତେ ଦୂର।